ଆଜି ଯେନ୍ ମୋର୍ ପୂଜା କରବାର୍ ଥିଲା, ସେଥିର୍ ଲାଗି ମୁଇଁ ସବୁ ରେଡ଼ି କରିଦେଇ ସାରଲିନା। ଦେଖନ୍, ଇଟା ଖିରି, ପୁରୀ, ତରକାରୀ ମୁଇଁ ସବୁ ରେଡ଼ି କରିଦେଇ ସାରଲିନା। ଆଉ ଏବେ ମୋର୍ ଉଦ୍ୟାପନ ଆରମ୍ଭ ହେଇଯିବା। ତ ମୁଇଁ କେନ୍ ହିସାବରେ ପୂଜା କଲି ଆଉ ଉଦ୍ୟାପନ କଲି, ଆପଣମାନେ ଯଦି ଦେଖବାର୍ ଲାଗି ଚାହୁଁଛନ୍, ତାହେଲେ ପ୍ଲିଜ୍ ଭିଡ଼ିଓରେ କଣ୍ଟିନ୍ୟୁ ରହନ୍ ଆଉ ଆଗକେ ଦେଖି ଚାଲନ୍। ତ welcome back my channel Bandita Vlogs। ଇଟା ଦେଖନ୍, ପୂଜା ଲାଗି ମୋର୍ ହୋମ କରାଯାଉଛେ। ଏଥର ପୂଜାପୂଜି ତ ମୁଇଁ ସବୁ କରିଦେଇ ସାରିଥିଲି ନା ଫାଷ୍ଟରୁ। ସେଟା ମୁଇଁ ନିଜେ ଲକ୍ଷ୍ମୀ ମହାପ୍ରଭୁ ମାନକେ ମୁଇଁ ନିଜେ ପୂଜା କରସି। ଆଉ ଏଇଟା ହୋମ ଲାଗି ନିକେ ବ୍ରାହ୍ମଣ ଡାକବାର୍ ଲାଗି ପଡ଼ସି। ତ ଆସିକିନା ଏଇଟା ଦେଖ, ଆସି ସାରିଲା ପରେ ଏଇଟା ହୋମ ଚାଲିଛେ। ଆଉ ମୁଇଁ ଯେନେ ପୂଜା କରସି, ସେ ଜାଗାରେ ଏକା ସେ ହୋମ କରାଯାଏସି। ତ ଆମର୍ ସେ ମହାପ୍ରଭୁ ଘର୍ ପାଖେ ଏକା ଏଇଟା ହୋମ ଚାଲିଛେ। ତ ଏନ୍ତା ହୋମ ହେଇ ସାରିଲା ପରେ ତାପରେ ନଅ ଜଣ ଲେଡ଼ିଜ୍କେ ମୁଇଁ ଡାକିଛେଁ। ଏଇଟା ଦେଖନ୍, ଯେନ୍ ନଅ ଜଣକେ ଡାକିଥିଲି, ସେମାନକେ ଏଇଟା ମୁଇଁ ବାଟେ କିନି ଗୋଡ଼ ଧୋଇକିନା ଭିତରକେ ବନ୍ଦେଇକିନା ମୁଇଁ ଭିତରକେ ଆଣବି ନଅ ଜଣକେ ଗୁଟେ ଗୁଟେ କିନା। ତ ଦେଖନ୍, ଏଇଟା ସମସ୍ତଙ୍କେ ଗୁଟେ ଗୁଟେ କିନା ମୁଇଁ ଗୋଡ଼ ଧୋଇକିନା ଆଣଲି। ଆଉ ସେମାନକେ ଖାନା ପିନା ଏଇଟା ସବୁ କରିକିନା, ଏଇଟା ମୁଇଁ ଲକ୍ଷ୍ମୀ ହିସାବରେ ନଅ ଜଣକେ ଡାକିଛେଁ। ଆଉ ଇମାନକେ ଖାନା ପିନା ସବୁ ସରିଲା ପରେ ତାରପରେ ମୁଇଁ ଯେନ୍ ସେ କପଡ଼ା ଲତା ଆଣିଥିଲି, ସେମାନକେ ଦେଇଦେବି। ତାପରେ ସରଲା ଉଦ୍ୟାପନ। ଏବେ ରହେଲା ଘରର୍ ବାକି କାମ୍। ଗୁଟେ କାମ୍ ଗୁଟେ କରି, ଏନ୍ତା ପୂଜା ପାଠ କାମ୍ କରି ସାରଲା ପରେ କେତେ କାମ୍ କରବାର୍ ଲାଗି ପଡ଼୍ସି, ତ ଆପଣମାନେ ସମସ୍ତେ ଜାଣିଛନ୍, ଯେତେ ଗୃହିଣୀମାନେ ଅଛନ୍। ତ ଆଜି ପୁରା କିଚେନ୍କେ ସାଫ୍ କରବାର୍ ଲାଗି ମତେ କେତେ ବେଲ୍ ଲାଗିଯିବା। ଆଉ ଯେନ୍ ଭୋଗ୍ ଭୁଗା ମାନେ ଥିଲା, ସେଟା ପାଖର୍ ଆଖର୍ ସମସ୍ତଙ୍କେ ଟିକେ ଟିକେ ବାଣ୍ଟି ଦେଲି। ଆଉ ଇଟା କିଚେନ୍କେ ପୁରା ସଫା କରିଦଉଛେଁ। ଯେତେ ବାସନ୍ ବର୍ତନ୍ ଥିଲା, ମୁଇଁ ସବୁ ବାହାର୍ କରିଦେଇଛେଁ। ଯେନ୍ କାମ୍ କରସନ୍, ସେ ଆସିଲେ ମାଜିଦେବେ, ଆଉ ମୁଇଁ ମୋର୍ ସଫା ସୁତର୍ ସରେଇ ଦେସିଁ ବୋଲି ମୁଇଁ ଭାବଲି। ଆଉ ଯଦି ଆଜି ମତେ ଏତେ ଟାୟାର୍ଡ଼ ଲାଗଲା ନା, 4:30ରୁ ଉଠିକିନା ଇଟା ସବୁ କାମ୍ ଚାଲିଛେ, ଯଦି ମୁଇଁ ଟିକେ ନିକେ ବସିଦେବି କି ଟିକେ ଶୁଇଦେବି ବେଲେ ଆଉ ଇ କାମ୍ ମାନେ କରି ନି ହୁଏ। ହେଥିଲାଗି ମୁଇଁ ସବୁ କାମ୍ ସରେଇ ଦେସିଁ, ତାପରେ ଯାଇକିନା ମୁଇଁ ଟିକେ ରେଷ୍ଟ ନେବି ବୋଲି ଭାବଲି। ଆଉ ଆଜି ଫେର୍ ବାହୁଡ଼ା ଏ, ତ ଭଗବାନ୍ ମାଉସୀ ଘରୁ ଘରକେ ମନ୍ଦିରକେ ଆସବେ, ତ ସେଟା କେନ୍ତା ଆମେ ମିସ୍ କରିଦେମା? ଯେତେ କାମ୍ ହେଲେ ବି ତ ସେଟା ଦେଖିଯିମା। ତ ସେଥିଲାଗି ମୁଇଁ ହରବରରେ ସବୁ କାମ୍ କରିଦଉଛେଁ। କାମ୍ ସରିଲା ପରେ ଘଣ୍ଟେ ଖଣ୍ଡେ ରେଷ୍ଟ ନେଇ ନେଲେ ବି ଭଲ୍ ନି ଲାଗେ। ସେଥିଲାଗି ମୁଇଁ ସବୁ କାମ୍ ଆଗ ସରେଇଦେବି, ତାପରେ ଯାଇକିନା ମୁଇଁ ଟିକେ ରେଷ୍ଟ ନେବି। ଆଉ ଇଟା ଦେଖ, ଯେନ୍ ହୋମ କରାହେଇଥିଲା, ସେଟା ସବୁ ମୁଇଁ ଭସେଇବା ଲାଗି ବାହାର୍ କରିଦଉଛେଁ। ମୁଇଁ ଭାବୁଥିଲି ଉଦ୍ୟାପନ ବିଧିଟା ସବୁ ଭଲ୍ କିନା ସୁରୁଖୁରୁରେ ହେଇଯାଉ ବୋଲି, ହେଲେ ଭଗବାନ ଆଉ ମାତା ଲକ୍ଷ୍ମୀଙ୍କର ଆଶୀର୍ବାଦରୁ ସବୁ ସୁରୁଖୁରୁରେ ହେଇଗଲା ଆଉ ବହୁତ ଭଲ୍ ଭାବେ ହେଲା। ମୁଇଁ ଯେନ୍ତା ଭାବିଥିଲି, ଯେନ୍ତା ହଉ ବୋଲି, ଯେନ୍ତା କରବା ଲାଗି ମୁଇଁ ଚାହୁଁଥିଲି, ସେ ହିସାବରେ ବି ହେଲା। ଆଉ ସମସ୍ତଙ୍କ ସହଯୋଗରେ ମୁଇଁ ସବୁ ଭଲ୍ କିନା କରି ପାରଲି। ଆଉ ଠିକ୍ ଟାଇମ୍ରେ ସବୁ ଜିନିଷ୍ ବି ମିଲଲା। ଆଉ ଆମର୍ ଇନେ କିନି ଲୋକ୍ ଟିକେ ମିଲବାଟା ବହୁତ ବହୁତ ମୁସ୍କିଲ୍ ଏ, ହେଲେ ସବୁ ଆରେଞ୍ଜମେଣ୍ଟ ସବୁ ହେଇଗଲା। ଆଉ ଇଟା ଦେଖନ୍, ବାହୁଡ଼ା ଦେଖି ଆମେ ପଲେଇ ଆସ୍ଲୁ। ରାତି ହେଇଗଲା ବହୁତ, 7:30 ଖଣ୍ଡେ ହେଇଗଲା ଭଗବାନ ଆସ୍ବା ଲାଗି ମନ୍ଦିର୍କେ। ଆଉ ମାଉସୀ ଘରୁ ଆମର୍ ମନ୍ଦିର୍ ଟିକେ ଡିଷ୍ଟାନ୍ସ ଅଛେ, ବେଶୀ ଡିଷ୍ଟାନ୍ସ ବି ନେଇ ନା, ଫିର୍ ବି ହେଇଯିବା, ଟିକେ ଦୂର୍ ଅଛେ। ତ ଭଗବାନ ଇଟା ଆସୁ ଆସୁ 7:30 ହେଇଗଲା। ଭଗବାନ ତିନି ଭାଇ ଭଉଣୀକେ ଇଟା ମାଉସୀ ଘରୁ ଆଣିକିନା ରଥରୁ ଓହ୍ଲେଇଲେ ଆଉ ମନ୍ଦିରର ସାମ୍ନାରେ ରଖା ହେଲା। ଖାଲି ବଳଭଦ୍ରକେ ଭିତରକେ ବସାଯିବା ଆଉ ଜଗନ୍ନାଥ ଆଉ ସୁଭଦ୍ରା ଦୁଇ ଜଣ ବାହାରେ ରହେବେ, କାଏଁଯେ କି ଲକ୍ଷ୍ମୀ ତାଙ୍କର୍ ଉପରେ ଅଭିମାନ କରିଛନ୍ ଆଉ ସେ ଦୁଇ ଭାଇ ଭଉଣୀକେ ମନ୍ଦିର୍ ଭିତରକେ ନି ଛାଡ଼ନ୍। ଏନ୍ତା ଆମର୍ ପୁରାଣ ଶାସ୍ତ୍ରରେ ଅଛେ। ତ ସବୁ ନୀତି ନିୟମ ହିସାବରେ ସବୁ ମନ୍ଦିର୍ରେ ଏନ୍ତା କରାଯାଏସି। ତ ଆମର୍ ଗାଁର ମନ୍ଦିର୍ରେ ବି ସବୁ ନୀତି ନିୟମ ହିସାବରେ ସବୁ ପୂଜା କରାଯାଏସି। ଆଉ ସବୁଠାରୁ ଭାଗ୍ୟର କଥା ଯେ ସବୁ ଆମର୍ ଘର୍ ସାମ୍ନାରେ ହେସି, ତ ଆମେ ବହୁତ ବଢ଼ିଆ କିନା ଦେଖିପାରସୁଁ। ଆଉ ଏଇଟା ଦେଖ, ମନ୍ଦିର୍ ଭିତରକେ ଯାଇକିନା ଆମେ ସବୁ ଦେଖିଛୁଁ। ଆଉ ମୋର୍ ଏଇଟା ଭିଡ଼ିଓଟା ଆପଣମାନକେ କେନ୍ତା ଲାଗଲା, ମତେ ପ୍ଲିଜ୍ କମେଣ୍ଟରେ କହେବେ। ଆଉ ମୁଇଁ ଆପଣମାନଙ୍କର ସାଙ୍ଗେ ଏନ୍ତା ସବୁ ସେୟାର କରୁଥିବି। ଆଉ ଯଦି ଭଲ୍ ଲାଗୁଛେ, ତାହେଲେ ଭିଡ଼ିଓକେ ଲାଇକ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ଆଉ ମୋର୍ ଭିଡ଼ିଓ ମାନକେ ଫୁଲ୍ ୱାଚ୍ କରବେ ବୋଲି ମୋର୍ ବହୁତ ଆଶା। ଆଉ ଦେଖନ୍, ମୁଇଁ ଯାହା ଯାହା କରୁଛେଁ, ଆମର୍ ଗାଁରେ ଯାହା ଯାହା ହଉଛେ ଫଙ୍କସନ୍ ପାତି, ମୁଇଁ ସବୁ ଆପଣମାନକେ ସାଙ୍ଗେ ସେୟାର କରୁଛେଁ। ତ ଇଟା ଦେଖନ୍, କେତେ ଲୋକ ଦେଖ ଭିଡ଼ ଅଛନ୍। ତ ମୋର୍ ନେକ୍ସଟ ଯେନ୍ ଭିଡ଼ିଓ ଯିବା, ସେଥିଲାଗି ୱେଟ୍ କରିଥିବେ।